ହ୍ୟାଲୋ ଫ୍ରେଣ୍ଡସ୍, ବର୍ତ୍ତମାନ ମୁଇଁ ଆସିଥିଲି ବୁଲି ଢୁଚଗୁଡ଼ା ଆଡ଼େ। ମୁଇଁ, ମୋର୍ ସାଙ୍ଗ ଆଉ କିଏ ନାଇଁ ଆସ୍ବା ହୋ, ଜଣେ ଦୁଇ ଜଣ ଏକା ଆଇଛୁଁ। ବାକି ଖରା ଟାଇମ୍ରେ ଆଇଥିଲୁ ହୋ, 12ଟାରେ। ଏତେ ଖରା ହଉଛେ ନାଇଁ କହନା, ବାକି ଭଲ୍ ଲାଗୁଛେ ହୋ ଦେଖବାର୍ ଲାଗି। ଫାର୍ଷ୍ଟ ଟାଇମ୍ ଆଇଛୁଁ କି ନି, ଭଲ୍ ଲାଗୁଛେ। ବାକି ଯଦି ଭଲ୍ ଲାଗ୍ବା ଆପଣମାନେ ବି ଆସ୍ବେ, ଦେଖିକରି ବୁଲି ବୁଲା କରି ଯିବେ ଆର୍ କାଣା। ଏଟା ଗେଟ୍ ମାନେ ହୋ। ଏଟା ସବୁ ଗେଟ୍ ମାନେ। ଏଟା କେତେଟା ଗେଟ୍ ଅଛେ, ବାକି ଦେଖବାର୍ ନାଇଁ ତା। ବାକି ଦେଖଉଛେ ହୋ, ଲାଇନ୍ରେ ରହ। ବାକି ଖୁବ୍ ଭଲ୍ ଲାଗଲା ହୋ। କାଣା କି ଆମେ ଫାର୍ଷ୍ଟ ଟାଇମ୍ ଆଇଛୁଁ ନା, ଆମର୍ ପାଖେ ଥାଇକରି ନାଇଁ ଆସି। ଦେଖ, ଦେଖ, ଏତେ ଗାଡ଼ା, କାଫି ଗାଡ଼ା ଅଛେ ହୋ। ଯଦି ଭଲ୍ ଲାଗ୍ବା, ଆସ୍ବେ ବୁଲି ଆର୍ କାଣା। ଚାଲ, ଭିଡିଓରେ ବନେଇ ରହ, ମୁଇଁ ଦେଖଉଛେଁ। ଏଟା ଏକ, ଦୁଇ, ତିନି ଅଛେ ହୋ, କାଫି 10ଟା ଖଣ୍ଡେ ଗେଟ୍ ଅଛେ। ଆରୁ ବର୍ତ୍ତମାନ ଦେଖୁଥିବେ ମେରି ଦୋସ୍ତ, ଇଏ ବି ଏକ ଭିଡିଓ ବନଉଛେ। ଆର୍ କାଣା କହିବି, ଯଦି ଭଲ୍ ଲାଗ୍ବା ଆସ୍ବେ ବୁଲି ଆର୍ କାଣା। ବାକି ଆଉ କେବେ ଦେଖା ହୋ ଭଲ୍ ଟାଇମ୍ରେ। ଏଟା କାଣା ଖରା ହଉଛେ ବେଶୀ ନା, ସେଥିର୍ ଲାଗି ଟିକେ ମଜା ନାଇଁ ଆସ୍ବା ହେଲା। ଆରୁ କାଣା କହିବି, ଦେଖ ମୋର୍ ଦୋସ୍ତ। ବହୁତ ମଜା ଆଉଛେ, ବହୁତ ମଜା ଆଉଛେ। ତମେ ବି ବୁଲି ଆସ, ବହୁତ ମଜା ଲାଗ୍ବା। ମଜା ଲାଗ୍ବା। ବୁଝିଲ? କାଲି କି ସନ୍ଧ୍ୟା ଟାଇମ୍ରେ ଆସ, କାହିଁକି ଖରା ବେଶୀ ହଉଛେ ନା, ହେଥିଲାଗି ଟିକେ ଆମକୁ ଅଲଗା ଲାଗୁଛେ। ଆରୁ ସତେ ବହୁତ ମଜା ଆସୁଛେ ହେଲା। ମଜା ଆସୁଛେ। ଆର୍ ଆମର ଏରିଆ ନେ ଖତରା ଜିନିଷ ବୋଲେ ନେକେ ଇଟା ଏକା ଅଛେ। ଇଟା ଏକା ଅଛେ। ଆମେ ନାଇଁ ଜାନିଥାଇ, ଆମେ 10-15 କିଲୋମିଟର ଦୂରେ ନେକେ ଏନ୍ତା ଭଲ୍ ଜିନିଷ ଅଛେ ଦେଖବାର୍ ଲାଗି, ବୁଲବାର୍ ଲାଗି ବୋଲିକରି। ହେଲେ ଆଜି ଜାନଲୁ ଆରେ। ତମେ ନାଇଁ ଜାନଲେ କେ ଆସ, ବହୁତ ମଜା ଲାଗ୍ବା, ବହୁତ ମଜା ଆଇବା ହେଲା। ଆଉ ଦେଖିପାରୁଥିବ ତମେ ନେକି ଇଆଡ଼େ ଦୁଇଟା ରାସ୍ତା ଅଛେ ନେକି, ତମେ ଲାଗୁଥିବ ରାସ୍ତା ବୋଲି, ହେଲେ ରାସ୍ତା ନାଇଁ ସେ ଏଇଟା। ଇଟା ଦେଖ, ଇଆଡ଼େ ସିଆଡ଼େ ଦେଖ, ପୁରା ପାହାଡ଼ି ପାହାଡ଼ ଅଛେ। ପାହାଡ଼ି ପାହାଡ଼। ପାହାଡ଼ି ପାହାଡ଼ ଅଛେ, ମଝିନେ ପାଏନ୍ ଅଛେ, ଫିର୍ ବହୁତ ଇଣ୍ଟରେଷ୍ଟିଂ ଜିନିଷ ଆସପାସରେ ବଏଲେ। ଆର୍ ପିଲାମାନେ ଦେଖୁଛ, ବିପଦ ଲେଖା ହେଇଛେ, ଫିର୍ ବି ପିଲାମାନେ ଆସିକରି ପାଏନ୍ ଗାଧୁଛନ୍। ଦେଖ ସେ ଭାଇମାନେ। ହଁ, ଉଦେ, ଉଦେ। ହଉ ଚାଲ, ଭିଡିଓରେ ବନି ରହ।